ଆପଣମାନକେ ଇନ ଯେତେ ଜାଣା ହେବା ଦେଖାବି, ତ ବନେ ରହ ଆଉ ଦେଖତେ ରହ। ବସ୍‌ଥି ବସି ସାରିଲିଛୁ, ତ ଏଖେନ୍ ଆମେ ଯିମୁ, ତ ଆପଣମାନେ ବନେ ରହ, ଦେଖୁ ତ। ବସ୍ ଷ୍ଟାଣ୍ଡ ପଲେଇ ଆଇଛୁ, ଏଖେନ୍ ମୋର୍ ରୁମ୍ ଖୋଜବାର୍ ଅଛି। ତ ଠିକ୍ ଅଛି, ଅଟୋ ବି ପଲେଇ ଆଇଲାନ, ତ ବନେ ରହ ଆଉ ଆଗକେ ଦେଖତେ ରହ। ଗ୍ୟାସ୍, ଇଟା ସମୁଦ୍ର ଆଡ଼େ ଆଇଛେଁ, ଦେଖିପାରୁଥିବ ରାତିର୍ ଟାଇମ୍ ହେ। ଆଉ ତ ପାଖକେ ଟିକେ ଏତେ ଜନା ନି ପଡ଼େ, ଅନ୍ଧାର ଅଛେ, ତ ପାଖକେ ଟିକେ ଯାଏସି ଆଉ ଦେଖେଇ ଦେସି ଟିକେ ଆପଣମାନକେ। ଦିନ ବେଲା ଫେର୍ ଆଏମି ଆଉ ଭଲ୍ ଲାଗ୍ବା। ତ ଠିକ୍ ଅଛେ, ବ୍ୟାକ୍ କ୍ୟାମେରାରେ ଦେଖୁନ୍। ପଛଆଡ଼େ ପାଏନ୍ ବୁଲୁଛେ ତ, ପାଏନ୍ ଆଉଛେ ତ, ଦେଖିବାନି ଟିକେ। ଦେଖିବେ ଆପଣମାନେ। ତ ଠିକ୍ ଅଛେ, ଦେଖତେ ରହ, ବହୁତ ଏନ୍ଜୟ ଲାଗୁଛେ। ତ ଯେତେ ବି ଜାଗା ତ ଆପଣମାନେ ଦେଖିବେ। ତ ଠିକ୍ ଅଛେ, ବନେ ରହ। ଫାଇନାଲି ଗ୍ୟାସ୍, ରୁମ୍ ରେଡି ହେଇଯାଇଛେ। ଦେଖା ଦୁଖା ହେଇକରି ଠିକ୍ ହେଇଯାଇଛେ। ତ ଏଖେନ୍ ଯିମୁ ଆମେ ବିଚ୍ ଆଡ଼େ ଡ୍ରେସ୍ ପୋଷାକ ହେଇକରି। ତ ଆପଣମାନେ ବନେ ରହ, ଆଉ ଆଗକେ ଦେଖତେ ରହ, ବହୁତ ମଜା ଲାଗ୍ବା ଇ ଭିଡିଓ। ତ ଦେଖତେ ରହ। So finally guys, good morning. ଆଉ ଏଇଟା ସମୁଦ୍ର ହେ, ଆମେ ଇନ ଅଛୁ, ତ ଏଖେନ୍ ଆମେ ଗାଧି ଯିମୁ। ତ ଠିକ୍ ଅଛେ, ଆଜ୍ ବହୁତ ଏନ୍ଜୟ ଲାଗ୍ବା ଆଉ ଓଡ଼ିଶା, ଓଡ଼ିଶା ହେ ଭାଇ। ତ ଠିକ୍ ଅଛେ, ବନେ ରହ ଆଉ ଦେଖତେ ରହ, ବହୁତ ଏନ୍ଜୟ ଲାଗ୍ବା। ତ ଠିକ୍ ଅଛେ, ଚାଲ। ସୋ ଫାଇନାଲି ଆର୍ ଟିକେ ଦୂର ଅଛେ, ବେଶୀ ଦୂର ନାଇଁ। ତ ଠିକ୍ ଅଛେ, ଚାଲ, ବହୁତ ଏନ୍ଜୟ ଲାଗ୍ବା। ସୋ ଫାଇନାଲି ଗାଇସ୍, ଦେଖି ପାରୁଥିବ, ଏଇଟା ଆମେ ପଲେଇ ଆଇଛୁ ସମୁଦ୍ରକେ। ବହୁତ ଭଲ୍ ଲାଗୁଛେ, ପୁରା ହାୱା ଦୁକା ଦଉଛେ। ଇଆଡ଼େ ଦେଖି ପାରୁଥିବ ସମୁଦ୍ର ଅଛେ। ତ ଠିକ୍ ଅଛେ, ଆପଣମାନେ ଦେଖୁଛନ୍ ତ ବହୁତ ଏନ୍ଜୟ ଲାଗ୍ବା ଆଉ ବନେ ରହ ମୋର୍ ଭିଡିଓ ଥି। ଆମେ ଯେତେ ଜାଗା ହେବା ଦେଖିବ ଆଉ। ମୁଇଁ ଗାଧି ସାରିଦେଲିନ, ଇଆଡ଼େ ଗାଧୁଥିଲି। ତ ଠିକ୍ ଅଛେ, ଆଉ ବନେଇ ରହ, ଆଗକେ କାଣା କାଣା ହେବା ସବୁ ଦେଖତେ ରହ। ସୋ ଫାଇନାଲି ଦେଖି ପାରୁଥିବ, ପାଏନ୍ ଆଉଛେ ଇଆଡ଼େ। ସୋ ଫାଇନାଲି ଗାଇସ୍, ଆମେ ସମୁଦ୍ରରେ ଗାଧି କରି ପଲେଇ ଆଇଛୁ। ଏଖେନ୍ ଯାଉଛୁ ରୁମ୍, ଫ୍ରେଶ୍ ହେବାର୍ ଲାଗି। ମାଙ୍କଡ଼ ମାନେ ଇଆଡ଼େ ଯାଉଛନ୍। ତ I Hope ଆପଣମାନକେ ଭଲ୍ ଲାଗ୍ବା, ଯେତେ ଏଖେନ୍ ଜାଣା ହେବା ସବୁ। ତ ଠିକ୍ ଅଛେ, ମୋର୍ ଭିଡ଼ିଓ ଥି ବନେଇ ରହ, ଆଉ ଆଗକେ ଦେଖତେ ରହ। ତ ଠିକ୍ ଅଛେ। ତ ଫାଇନାଲି ରୁମ୍କେ ପଲେଇ ଆଇଛୁ। ଆଉ ଠିକ୍ ଅଛେ, ଇଟା ରୁମ୍ ଏ ଆମର୍। ତ ଫ୍ରେଶ୍ ଫ୍ରୁଶ୍ ହେଇ ସାରସୁଁ, ତାର୍ ବାଦେ କଥା ଲାଗି। ସୋ ଫାଇନାଲି ଗାଇସ୍, ଆମେ ଏଖେନ୍ ରୁମ୍ ନୁ ବାହାରି ଗଲୁନ, ଖାଇବା ଲାଗି ଯାଉଛୁ। ତ ଠିକ୍ ଅଛେ, ବନେଇ ରହ, ଆଗକେ ଦେଖତେ ରହ। ସୋ ଫାଇନାଲି ଗାଇସ୍, ଏଖେନ୍ ଆମେ ପଲେଇ ଆଇଛୁ ହୋଟେଲକେ। ତ ଏଖେନ୍ ଖାଇବା ଖାଇ ସାରମୁ, ତାର୍ ବାଦେ ଯିମୁ କୋଣାର୍କ। ତ ଠିକ୍ ଅଛେ, ଆପଣମାନେ ଦେଖବେ ଆଉ ଭଲ୍ ଭଲ୍ ଲାଗ୍ବା। ତ ଠିକ୍ ଅଛେ, ଦେଖତେ ରହ। ପାରୁଥିବ ଏନ ଆଲୁ, କାଣା ଏଟା? କୁନ୍ଦ୍ରୁ, ଆଚାର, ପାପଡ଼, ଏଟା କାଣା ଏ? ପୁଟଲ ଆଲୁ ଅଛେ, ଏନ ଦାଏଲ ଆଉ ଭାତ ଅଛେ। ତ ବହୁତ ଭଲ୍ ଲାଗୁଛେ, ଭଲ୍ ଲାଗ୍ବା ଖାଇନେ। ତ ଠିକ୍ ଅଛେ, ଏଟା ଦେଖ, ସବ୍ ଖାଇଛନ୍ ଏନ, ଆମର୍ ବାବୁ ବି ଅଛେ, ତ ଏନ ବି ଦେଖ। ତ ଠିକ୍ ଅଛେ, ଖାଇ ସାରସୁଁ, ତାର୍ ବାଦେ କଥା ଲାଗ୍ବା। ଆମେ ରେଡ଼ି ହେଇଯାଇଛୁ, ଏଟା କିଛି ଏନ୍ତା ଦିଶୁଛି। ତ ଠିକ୍ ଅଛେ, ଏଖେନ୍ ଆମେ ମନ୍ଦିର, ତ ଆପଣମାନେ ଦେଖୁଥାନ୍ତୁ ଆଉ ବନେଇ ରହ, ଆଗକେ କାଣା ହେବା ସବୁ ଦେଖିବେ। ତ ଫାଇନାଲି ଗାଇସ୍, ଉତରି ଆଇଛୁ ଆଉ ଏଇଟା ସେ ଗଲି, ଆଉ ଟିକେ ଦୂର ଗଲେ ଅଛେ ମନ୍ଦିର। ତ ବନେଇ ରହ, ଆଗକେ ଦେଖି ଦେଖବ ବୋଇଲେ ତ ଦେଖବ ଆଉ। ତ ଠିକ୍ ଅଛେ, ଦେଖୁଛ। ସୋ ଫାଇନାଲି ଗାଇସ୍, ଦେଖିପାରୁଥିବ, ଏଇଟା ସେ ରଥ ସରିଗଲାନ, ଆଉ ମନ୍ଦିର ପଲେଇ ଆଇଲୁନ, ସେଇଟା ମନ୍ଦିର। ତ ଠିକ୍ ଅଛେ, ଇଆଡ଼େ ଯାଏସୁଁ, ଆଉ ଆପଣମାନକେ ଦେଖାବି, ଏନ ଫଟୋ ହେଲେ ବି, ଏଇଟା ବି ଆମ ଆଗକୁ ମନ୍ଦିର ଏଇଟା। ତ ଠିକ୍ ଅଛେ, ବନେଇ ରହ, ଆଗକେ ଦେଖତେ ରହ। ଲାଇନ୍ ଲମ୍ବାକେ ପଡ଼ବା, ତ ବହୁତ ଭିଡ଼ ଅଛନ୍, ଦେଖିପାରୁଥିବ, ଭିଡ଼ ଦେଖିପାରୁଥିବ। ତ ଠିକ୍ ଅଛେ, ବନେଇ ରହ। ବାଦଲ ବି ମସ୍ତ ହେଇଛେ। ବହୁତ ଭିଡ଼ ଅଛନ୍ ଗାଇସ୍, ତ ଦେଖିପାରୁଥିବ ଆପଣମାନେ। ତ ଏତେ ଭିଡ଼ ଅଛନ୍ ପୁରା ସିଆଡ଼େ। ତ ଠିକ୍ ଅଛେ, ଚପଲ ଚୁପରା ରଖସୁଁ, ମୋବାଇଲ ନେଇକି ନେମୁ ଯେନ୍ତା ହେଲେ ବି। ତ ଠିକ୍ ଅଛେ, ଦେଖୁ ତ ଆଉ ଏନ୍ଜୟ କର। ସୋ ଫାଇନାଲି ଗାଇସ୍, ଭିତରେ ଏଣ୍ଟ୍ରି ନି थे କେନେ ମନ୍ଦିର ଥି, ଏଥର ଏଣ୍ଟ୍ରି ହିଁ ନିନ, ଏଥର ବୋଲେନି, ଏଣ୍ଟ୍ରି ନିନ। ତ ଠିକ୍ ଅଛେ, ଆପଣମାନେ ବାହାରୁ ଦେଖାବି ଯେତେ ଜାଣା ହେଇପାରବା। ତ ଠିକ୍ ଅଛେ, ଆପଣମାନେ ବନେଇ ରହ ମୋର୍ ଭ୍ଲଗ୍ ଥି ଆଉ ଦେଖତେ ରହ। ଆଉ ଠିକ୍ ଅଛେ। ତ ଏଇଟା ମନ୍ଦିର ଏ, ମନ୍ଦିର ଭିତରେ ଏଣ୍ଟ୍ରି ନିନ। ତ ଠିକ୍ ଅଛେ, ଆପଣମାନେ ବ୍ୟାକ୍ କ୍ୟାମେରା ଥି ଦେଖୁଛେଁ ଆପଣମାନେ। ସୋ ଫାଇନାଲି ଗାଇସ୍, ଦେଖିପାରୁଥିବ ଏଇଟା ଆମର ପୁରୀ ମନ୍ଦିର ଓଡ଼ିଶାର। ତ କେତେ ଆଉ ଏନକେ ଆପଣମାନେ ବି ଭଲ ଲାଗ୍ବା, ଶାନ୍ତି ଲାଗ୍ସି। ତ ଭିତରେ ତ ଏଣ୍ଟ୍ରି ନିନ, ତ ଇନ ଏତେ ଜାଣା ହେବା ଦେଖାବି ଆପଣମାନକେ। ତ ବନେଇ ରହ ହେନ୍ତା, ପହଲାନୁ ଲାଷ୍ଟ ତକ୍ ଦେଖବେ, ଆଉ ଟିକେ ଟିକେ ପ୍ୟାର ଦରକାର ଆପଣମାନଙ୍କର। ତ ଠିକ୍ ଅଛେ, ବନେଇ ରହ ଆମର ଭ୍ଲଗ୍ ଥି। ଭଲସେ, ଭଲସେ। ଘରେ ଯାଉଛୁ, ତ ଆଗକେ କାଣା ହେବା ଦେଖୁଁ କି ରୁମ୍ ଯାଉଛୁ କି କାହିଁ ଯାଉଛୁ ଯେ। ତ ଠିକ୍ ଅଛେ, ବନେଇ ରହ ଆଉ ଦେଖତେ ରହ। ସୋ ଫାଇନାଲି ଗାଇସ୍, ଦେଖିପାରୁଥିବ ଏଇଟା ସମୁଦ୍ର ଥି ପଲେଇ ଆଇଛୁ, ଏଇଟା ସମୁଦ୍ରକେ। ଆଉ ଇଆଡ଼େ ଦୁର୍ଗା ମା ବନେଇଛନ୍ ବାଲ୍ଟି, ଇଆଡ଼େ ହନୁମାନ ଭଗବାନ ଅଛନ୍। ତ ଠିକ୍ ଅଛି, ଆପଣମାନକେ ଦେଖୁଛେ। ତ ଠିକ୍ ଅଛି, ଆପଣମାନେ ଦେଖିବେ, ଏଖେନ୍ ବ୍ୟାକ୍ କ୍ୟାମେରାରେ ଦେଖୁଛେ, ତ ବନେଇ ରହ। ଏଇଟା ବନା ହେଇଛେ ଆଉ ବହୁତ ସୁନ୍ଦର ବି ବନା ହେଇଛେ। ତ ଆଦେ ଆମର ପାଖେ ଅଛନ୍ କଳାକାର ଯେ ବନେଇଛନ୍, ତ ସେମାନେ କିଛି କହେବେ ଏଖେନ୍ ତାକର କିଛି ଏନ୍ତା ତ କହୁନ୍। ତ ମୋର୍ ନାମ ବିଶ୍ୱନାଥ ଜେନା। ପୁରୀ ସମୁଦ୍ର କୂଳରେ ଉକ୍ତି ସୃଷ୍ଟି ଦେଖିବା ପାଇଁ, ଆଗକୁ ଟିକେ କହ। ଉକ୍ତି ସୃଷ୍ଟି ଦେଖିବା ପାଇଁ ଆମେ ଗୋଟେ ବାଲୁକା କଳାର ଛବି ତିଆରି କରୁଛୁ। ଠିକ୍ ଅଛି। ଆଉ କେତେ ଟାଇମ୍ରେ ବନ, କେତେ? ଏଇଟା ତ 3 ଘଣ୍ଟା, 4 ଘଣ୍ଟା ଭିତରେ ଲାଗେ। ସନ୍ଧ୍ୟା ବେଲେ ବନେ ନା? ସନ୍ଧ୍ୟା ବେଲେ। ସବୁଦିନ? ସବୁଦିନ, ମଝିରେ ମଝିରେ ଆସୁ। ମଝିରେ ମଝିରେ ଆସେ। କେତେ ସୁନ୍ଦର ଅଛେ, ଦେଖି ପାରୁଥିବ ଆପଣମାନେ। କ୍ୟାମେରାରେ ବନା ହେଇଛେ। ତ ଠିକ୍ ଅଛି। ସମୁଦ୍ରକେ ପଲେଇ ଆଇଛୁ ଇଟା। ଇଆଡ଼େ ଅଛେ, ଦେଖି ନି ଥିବା, ରାତି ଅଛେ, ରାଏତ ହେଇଗଲା, ରାଏତ ହେଇଛେ। ତ ଲାଇଟ୍ ଫାଇଟ୍ ବି ଏତେ ଦୂର ନି ଦିଖେ। ତ ଦେଖଲ ତ ଆପଣମାନେ, ହନୁମାନ ଭଗବାନ ତ ଦେଖଲ କେନ୍ତା ବନା ହେଇଛେ ତ। ତ ଠିକ୍ ଅଛେ, ବହୁତ ସୁନ୍ଦର ଲାଗୁଛେ, ହାୱା ଦୁକା ବି ଦଉଛେ। ତ I Hope ଆପଣମାନକେ ବି ଭଲ ଲାଗ୍ବା। ତ ପୁରା ନୁ ଲାଷ୍ଟ ତକ୍ ଦେଖବେ। ଆଉ ବି କାଣା କାଣା ହେବା ଦେଖୁ ତ, ଆଉ ବହୁତ ଏନ୍ଜୟ ଲାଗ୍ବା। ତ ବିନା ସ୍କିପ୍ କରିକରି ଆପଣମାନେ ଦେଖବେ ତ, ତେବେ ତ ମଜା ଲାଗ୍ବା। ତ ଠିକ୍ ଅଛେ, ବନେ ରହ ଭିଡ଼ିଓ ଥି। ସୋ ଫାଇନାଲି ଗାଇସ୍, ରୁମ୍କେ ପଲେଇ ଆଇଛୁ ପୁରା ଖାଇ ପିଇ କରି। ଆଉ ଠିକ୍ ଅଛେ, ତ ଆପଣମାନେ ଇ ଭିଡ଼ିଓକେ ପହଲାନୁ ଲାଷ୍ଟ ତକ୍ ଦେଖବେ, ଆପଣମାନକେ ଭଲ ଲାଗ୍ବା ବିନା ସ୍କିପ୍ କରିକରି। ତ ଠିକ୍ ଅଛେ, ଭେଟ୍ ପଡ଼ମା ନେକ୍ସଟ ଭ୍ଲଗ୍ରେ। ତ ପହଲାନୁ ଲାଷ୍ଟ ତକ୍ ଦେଖବେ, ଆଉ ଭଲ ଲାଗ୍ବା ଲାଇକ୍, କମେଣ୍ଟ, ସେୟାର କରିଦେବେ, ଆଉ ଟିକେ ସବସ୍କ୍ରାଇବ୍ ଟିକେ କରିଦେବେ। ତ ଠିକ୍ ଅଛେ, ନେକ୍ସଟ ଭିଡ଼ିଓରେ ଭଲ।